ରାତିର୍ ଭିଡ଼ିଓ ତ ବନେଇ ନି ପାରି, କାଁ କାଜେ ବେଲେ ଟିକେ କାନ୍ଦା ବୋବା ଚାଲଲା ଯେ। ତାପରେ ଆମେ ପହଞ୍ଚି ଯାଇଥିଲୁ ନେ ରାତି ରାତି ଏଖା। ତାପରେ ଇନେ ସକାଲେ ଗାଧି ବାଧି କରି ଆମେ ନାସ୍ତା କରି କରା ଇନେ ଦେଖ ବାହାରି ଗଲୁ, ଆର୍ ଗୁଟେ ଗାଁ ଯିବାର୍ ଥିଲା। ମୋର୍ ବହେନ୍ ଘର୍ ଗୁଟିକେ ପାଖେ ନେ ହେଲା, ତାର୍ ଘରକେ ଯିବାକେ। ଦେଖ, ଆମକେ ପୁରା ଲାଲି ଚା ଥି ପୁରା ଠକି ଦେମୁ ବୋଲିଥିଲେ, ଆର୍ ଇନେ ପୁରା ଲାଲି ଚା ସବକେ ଦିଦେଲା, ଆମେ ଇନେ ପିଉଥିଲୁ ଲାଲ୍ ଚା। ଲାଲ୍ ଚା ଥି ଠକି ଦେମୁ ବୋଲୁଥିଲେ। ତାପରେ କାଣା, ଆଲୁ ଚପ୍, ସିଙ୍ଗଡ଼ା, ବଡ଼ା ଆନିଦେଲେ, ଆରୁ ତାପରେ ଆମେ ବସିକରି ଇନେ ସବୁ ଲୋକ୍ ନାସ୍ତା କରୁଛୁଁ, ଆଲୁ ଚପ୍, ସିଙ୍ଗଡ଼ା, ବଡ଼ା ଯାହା ବି। ତାପରେ ଇନେ ଖାଇ ଖୁଆ କରି ଆମେ ଆସିଗଲୁ ଗୁପଚୁପ୍ ଖାଇବା କାଜେ। ତାପରେ ଇନେ ଆମେ ଦେଖ ସବୁ ଲୋକ୍ ଗୁପଚୁପ୍ ଖାଉଛୁଁ। ଗୁପଚୁପ୍ ଖାଇ ସାରଲା ପରେ ଆମେ ଇନେ ମଞ୍ଚୁରିଆନ୍ ଖାଇଲୁ, ମଞ୍ଚୁରିଆନ୍ ପରେ ଚନା, ତାପରେ ଇନେ ଖାଇଗଲୁ ଆଇସ୍କ୍ରିମ୍। ପୁରା ଯେତେ ଖରା ହଉଛେ ଯେ କହନି ନା। ତାପରେ ଇନେ ଆଇସ୍କ୍ରିମ୍ ଗୁଟେ ଖାଇ ପକାଲୁ। ତାପରେ ସେ ଆଇସ୍କ୍ରିମ୍ର ପଇସା କେନି ଦିଏ, ଆମ ନାନୀ ଦେବା ହେଲା। ତାପରେ ଇନେ ତାର୍ ପଇସାରେ ଆମେ ଆଇସ୍କ୍ରିମ୍ ଗୁଟେ ଖାଇ ପକାଲୁ। ଆର୍ ଇନେ ଆସିଛୁଁ ମାର୍କେଟ୍ କରବା କାଜେ। ଇନେ ହେଲା ଆମେ କିଛି ଆଲୁ, କାଣା ନେବାର୍ ଅଛେ, ଟମାଟୋ, ବାଇଗନ୍ ଯାହା। ତାପରେ ଇନେ ମାର୍କେଟ୍ କରି କରି ଆସିଗଲୁ, ଇନେ ଗୁଟେ ମଞ୍ଚ ଖାଇଗଲେ। ତାପରେ ଆମେ ଇନେ ଆସିଗଲୁ ଘରକେ। ଆର୍ ଇମାନେ ଦେଖ କେନ୍ତି ପୁରା ଭୂତ୍ ଭୂତ୍।